ସୁନ୍ଦର ସୁନ୍ଦରୀ ମାନେ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ହି ଭଲ୍ ଥିବେ। ଆଜ୍ ଫିର୍ ଗୁଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ୱେଲକମ୍ କରୁଛେଁ। Happy birthday. Thank you. Happy birthday ପରେ ଇ ହ୍ୟାପି ବର୍ଥଡେ ନାଇଁ କାଏଁ, ଯେନ୍ ପ୍ରକାର କହେସି ହ୍ୟାପି ବର୍ଥଡେ ଯେ। କେନ୍ତା ହ୍ୟାପି ବର୍ଥଡେ ଥିସି କହ? ହ୍ୟାପି ବର୍ଥଡେ କେନ୍ତା ଥିସି? ହ୍ୟାପି ବର୍ଥଡେ ମା। ଦାଁତେ କେତେ ଲାଗିଛେ କଲା କଲାଟା? କଣ ଲାଗିଛେ? ତ ମୁଇଁ ତତେ କାଏଁ କାଜେ ଡାକନି ଜାନସୁ? କାଏଁ କାଜେ? ଯା, ଇ ରେକଟା ଦୁଇଟା ଇ ଗଛେ ହେଇଛେ, ସେନ ଚକ୍ ତୁଲ। ତ ଆଜ୍ ହଉଛେ ମୋର୍ ଜନ୍ମଦିନ, ଆର୍ ଆଜିର୍ ଦିନେ ଘିନି ମୁଇଁ ଇ ପୃଥିବୀର ବୋଝ ବଢ଼ାବା ଲାଗି ଜନମ ହେଇଥିଲି। ଆର୍ ଆଜିର୍ ଦିନେ ଘିନି ଦୁନିଆରେ ଯଦି ସବସେ ଅଧିକା ଦୁଖୀ କିଏ ହେଇଥିବା ବେଲେ ମୋର୍ ମା ହେଇଥିବା, କାରଣ ମୋର୍ କର୍ମକାଣ୍ଡ ହେନ୍ତା। ଆର୍ ଉପର୍ ସେ ମୁଇଁ ଜନମ ହେଇକରି ଯେନ୍ କାମ୍ କରିଛେଁ ତ ନାଇଁ କହନା। ଇନ ଆୟୁ ଚଘୁଛେ ଗଛ ଉପର, ନାଇଁ ସେ? ହଁ, ହେଇଟା, ହେଇଟା। ଧୋ ପଛେ କେନୁ? ମୁଇଁ ହିଆଡ଼େ ଯାଏସି ର ଜାନମି। ହଏ, ହଏ, ହେଟା, ହେଟା। ତୁଲ। ଆର୍ ତିନଟା ପଚବାକେ ଯେନେ। ଏଇଟା, ଏଇଟା, ଏଇଟା ଗୁଟେ। କେନ୍ଟା? ଏ ଦେ। ଇ this one. ଏ ଦେ। ହଁ, ଦିସଲା, ଦିସଲା। ଏ ଦେ। କେଡ଼େ ଛୋଟଟା ଗୁଟେ ଦେଖ, ଖଏରା ହେଇଛେ। ଏଟାକେ ପଚାମୁ। ଖୁବ୍ ଦିନ ତକ୍ ଯଦି ରଖମୁ ବେଲେ କିନି ଇଟା ମାନେ ଖାଇଦେବା, ସେ ମୂଷା ଖାଇଦେବା। ବଡ଼ ବଡ଼ ମୂଷା ଅଛି। ଗୁଟେ କେଖା ଅଛି ନା କାଏଁ? ଫିକ୍, ତଲେ ଫିକ୍ ନା ବୁଆ। ମୋର୍ ମୋବାଇଲ୍ ଥି ପକାଲୁ ହେତେବେଲେ। This is ଗୁଟେ। ଇଟାକେ କହେସନ୍ ମେହନତର ଫଲ୍। ଆର୍ ଯେତେବେଲେ ଅଂଶିକା ଛୋଟ୍ ଥିଲା କିନି ଇ ଗଛ୍କେ ଘିଚି ଦଉଥିଲେ, ସେତେବେଲକେ କିନି ମୁଇଁ ଗଛେ ପାଏନ୍ ଦେଇ ଦେଇ କରି, ଦେଇ ଦେଇ କରି ଜିଏଇଛେଁ। ଆପଣମାନେ ବି ଭିଡ଼ିଓ ପହେଲା ପହେଲାରଟା ମୋର୍ ଦେଖବେ, ଇ ଗଛ୍ ମାନେ ପୁରା ଟୁନୁମୁଚୁ ଏଡ଼କି ଏଡ଼କି ଥିଲେ, ଯେନ୍ ଗଛେ ମୁଇଁ ପାଏନ୍ ଦଉଥିଲି, କମଲା ଗଛ୍, ରେକଟା ଗଛ୍, ଇ ରେକଟା ଗଛ୍ ବି ପାଏନ୍ ଦଉଥିନି, ସେ ଆମ୍ ଗଛ୍ ବି ପାଏନ୍ ଦଉଥିନି, ସବୁ ଗଛେ ପାଏନ୍ ଦି ଦି ହେଟା ବଡ଼୍ କରିଛେଁ। ତ ଇଖେନି ଇନ କିନି ଇଖେନି ଯେନ୍ ନାଇଁ କେଁ ଲଦେଇ ହେଇଯାଉଥିଲା, ତ ବାପା ତଲ ଆଡ଼ୁ ଖୁଟା ଗୁଟେ ଦି ଦେଇଛନ୍ ବେଲକେ କିନି ଟେକି ହେଇକରି ଅଛି। ତ ହେନ ବି ଟାମଡ଼ିଲି, ଲେକିନ୍ ନାଇଁ ପାଇଲି। ଅଛେ ବୋଲ ତ 20ଟା ଖଣ୍ଡେ ଅଛେ, ଲେକିନ୍ ନାଇଁ କେଁ ନାଇଁ ହେବାର୍ ତାଲି ସେଟା ମାନେ। ଇନ କିନି ଆମେ କମଲା ତୁଲୁଛୁଁ, ଯେହେତୁ ଆମର୍ ଇନ କାଲକେ ଅଷ୍ଟମୀ ପୂଜା କରବେ, ମାନେ ଭାଇ ଜିଉଁତିଆ ବୋଲ ତ, ତ ଭାବୁଛେଁ ସବୁ କମଲାକେ ତୁଲି ପକାସି, ଆରୁ ନନୀକେ ଗୁଟେ, ବେଙ୍ଗଟିକେ ଗୁଟେ ଦେମି। ଆରୁ ଅଂଶିକା କରବା ବୋଲିଥିଲି ଜିତା, ବାକି ଆମେ ଛତର ଯାତ୍ରା ଦେଖି ଯିମୁ ବୋଲଛୁଁ। କେତେ ତାରିଖ ହେବା ହେଟା ସୋର୍ ନାଇଁ ପାଇବା, ସିରିୟସଲି କଥା ହେ। ତ 29 ଅଛେ କି 30 ଅଛେ ଯେ, ତ କାଲକେ 28 ତାରିଖ, ଏ ତ 27 ତାରିଖ ଜନ୍ମଦିନ ହେଥି ଲାଗି। ତ 28 ତାରିଖ, ଯଦି 30 ତାରିଖ ଦିନ ସକାଲେ ଯଦି ଛତର ଯାତ୍ରା ହଉଛେ ବେଲେ ଆମେ ସରଲୁଛୁ କେ ଯେ 27 ତାରିଖ, 29 ତାରିଖ ଯଦି ଜିନ୍ତା ପିନ୍ଧବେ, 30 ତାରିଖ ଛତର ଯାତ୍ରା ହେବା ବେଲେ କିନି ଆମେ ଅଂଶିକା ଜିନ୍ତା କରବା ବେଲେ ଖାଇ ଖାଇ କରି ଜିନ୍ତା, ଆରୁ ତାର ଗୁଟେ ମନ୍ ଅଛି ଜିନ୍ତା କରମି ବୋଲିକିରି, ହେଥିର୍ ଲାଗି। ପଇସା ଦେବ? ନାଇଁ ଦି। କରବା କେ ନାଇଁ ଯେ କେଜାନି, ଆର୍ ପଇସା କେନ ଦେମୁ ଆମେ? ଚଘି ପାରୁଛୁ କି ନାଇଁ? ନାହେଲେ ତଲୁ କଡ଼ାମୁ, ପଲେଇ ଆ। ହଁ, ଗଛ୍ ସଲୁଛି, ଭାଗିଆ। ଭବାନୀପାଟଣାର ମୋର୍ ସାଙ୍ଗ ଜଣେ ବି ଫୋନ୍ କରିଥିଲେ ଆରୁ କହୁଥିଲେ ଯେ 30 ତାରିଖ ଦିନ ହେବା ବୋଲିକରି, ଆର୍ ଇନେ ଶୁନବାର୍ ଲାଗି ମିଲୁଛି ଯେ 1 ତାରିଖ ଦିନ ଛତର୍ ଯାତ୍ରା ହେବା ବୋଲିକରି। ଲେକିନ୍ କେବେ ହେବା ଯେ ଆମେ ବି ସଠିକ୍ ଭାବରେ ନାଇଁ ଜାନବାର୍। ତ ଆପଣମାନେ ଯଦି ଭବାନୀପାଟଣାରୁ କିଏ କିଏ ଦେଖୁଛନ୍ ହେଲେ ମତେ ପ୍ଲିଜ୍ ସେ କମେଣ୍ଟ କରବେ, ସେ ହିସାବରେ ମୁଇଁ ପ୍ଲାନିଂ କରିପାରମି। ତ ଇନ କିନି କମଲା ଯେନେ କାଏଁ ଇଟା ତୁଲୁଥିନୁ ବେଲକେ ନନୀକେ କହେନି ଟିକେ ଧରିଦିଅ ନନୀ, ଆରୁ ମୁଇଁ ତୁଲସି ବୋଲିକରି। ତଲେ ଯଦି ପଡ଼ବା ବେଲେ କିନି କାଦୋ ଅଛେ ହେ ତଲେ, ବେଲେ ପୁରା ପାଏନ୍ ପଚ୍ ପଚି କରି ପୁରା କାଦୋ ହେଇଯାଇଛି। ହେନ କିନି ଇଟ୍ ଦେଇକରି ପଲସ୍ତର କରିଦେମୁ ବୋଲଛୁ। କରବାର୍ ଲାଗି ତ ବହୁତ ସାରା କାମ୍ ଅଛି, ଲେକିନ୍ କିନି ହାତେ ଧନ୍ ପାଣି ହେଲେ ତ ଫେର୍ କରି ହେବା, ହେ କିନି? ତ ମୁଇଁ କାଏଁଥିର୍ ଲାଗି କହେଲି ଜାନିଛ ଯେ ମୋର୍ ମା ବହୁତ ଦୁଖୀ ହେଇଥିବା ବୋଲିକରି। ତ ଦେଖ, କାହାକେ ଦୁଇଟା ଟୁକିଲ୍ ପରେ ଫେର୍ ତିନ୍ ନମ୍ବର ଟୁକିଲ୍ ଦରକାର୍ ଥିସି କହ? କାହାକେ ବି ଦରକାର୍ ନାଇଁ ଥାଏ। ଦରକାର୍ ଥିସି ବେଲେ ପିଲା ଗୁଟେ। ଯେତେବେଲେ ଜାନିଥିବେ ଯେ ମୁଇଁ ଟୁକିଲ୍ଟେ ଜନମ୍ ହେଇଛେଁ ବୋଲିକରି, ତ ମୋର୍ ମା'ର୍ ମାନେ ଛାତିରେ ସେତେବେଲକେ କାଣା ବିତିଥିବା, ସେ ମାନେ କାଣା ଭାବିଥିବା, ମାନେ ସେ ଜିନିଷଟା ଲାଗ୍ସି ମତେ ଯେତେବେଲେ ମୋର୍ ଦୁଇଟା ଛୁଆ ହେଲେ କିନି ହେତେବେଲକେ। ତ ଇନ ଏତ୍କିଟା କମଲା ଇଟା ମୁଇଁ ତୁଲଲି, ଆରୁ ଗୁଟେ ନନୀକେ ଦେଲି, ଗୁଟେ ସେ ବେଙ୍ଗ ଟିକେ ଲାଗି ରଖିଦେମି। ଆରୁ ଆମର୍ ନନୀକେ ବି ମିସ୍ ଲାଗୁଥିଲା ଏଜ୍, ଆରୁ ଆମର୍ ନନୀ ବି ଆସ୍ତେ ଜିନ୍ତା କରି ବାଗି, ଲେକିନ୍ ନାଇଁ ଆସି ପାରବାର୍ ତ କାଁ କରି ପାରମା। ତ ବାକି କମଲାକେ ଆମେ ଶଙ୍ଖ ଘରକେ ଆର୍ ନନୀର୍ ମାକେ ବି ଗୁଟେ ଦେମି, ଆର୍ ଆମେ ବି ଗୁଟେ ଚଟକି ଚୁଟକା କରି ଖାଏମୁ। ତ ଦେଖିପାରୁଥିବେ, ଏତ୍କିଟେ ଇଟା ହେଇଥିଲା। ତ ଦୁଇଟା ସୀତାଫଲ୍ ଆରୁ ଛଅଟା କମଲା ଫଲ୍ ହେଇଥିଲା। ତ ଇଟା କିନି ଖଟା ଲାଗ୍ବା କି ମିଠା ଲାଗ୍ବା ମୁଇଁ ନାଇଁ ଜାନେ। ଯେତେବେଲେ ଛୋଟ୍ ଛୋଟ୍ ଥିଲା ହେତେବେଲକେ ଏଖା ମୁଇଁ ଇଟା ତୁଲିଥିଲି ଯେ ଖଟା ଲାଗୁଥିଲା। ଇଥର ଆର୍ ମୁଇଁ ନାଇଁ ତୁଲବାର୍, ମଝି ଦିନଟେ ଆୟୁ ତୁଲିଥିଲା ବି। ତ ଭଲ୍ ଲାଗୁଥିଲା ହେ, ନୁନ୍ ମିର୍ଚା ଦେଇକି ଚଟକି ଥିନୁ ଯେ। ତାପରେ କିନି ଦୁଆର୍କେ ଟିକେ ଧୁଇ ଦେସି ବେନି, କାଦୋ ହେଇଯାଇଛେ କିନି, ହେଥିର୍ ଲାଗି ଦୁଆର୍କେ ଟିକେ ଧୁଇ ଦେସି ବେନି। ଆର୍ ଆମର୍ ଦୁଆରର୍ କାଦୋ କିନି ଟିକେ ଟିକେ ଝୁପୁର୍ ଝୁପୁର୍ ଯଦି ବର୍ଷା କରିଛେ ନାଇଁ କହନା, ଯେନ୍ ବତରେ ସରଲୁଛେ ଆର୍ ଯେନ୍ ବତରେ ପୁରା ଇଟା ଲାଗୁଛେ ଯେ ବାହାରକେ ବାହାରିବାକେ ମନ୍କେ ହିଁ ନାଇଁ ଲାଗ୍ବା ଜାନୁଛ। ଇ ଗଲିକେ କିନି ପୁରା ରାସ୍ତାକେ କଂକ୍ରିଟ୍ କରିଦେତି ହେନ୍ତା ଲାଗୁଛେ, ଲେକିନ୍ ହେଥିର୍ ଲାଗି ବି ତ ଧନ୍ ପାଣି ଦରକାର୍ ହିଁ ଥିସି। ତ ମୁଇଁ କିନି ଟେଲର୍ ଗୁଟେ ଯେନ୍ ଆନିଛେଁ ନିକେ, ମତେ ସିଲାବାଟା ବହୁତ ହି ଆସାନ୍ ଲାଗୁଛେ। ଆର୍ ମତେ କମେଣ୍ଟ କରିଥିଲେ ଯେ ଟେବୁଲ୍ 1500 ତକ୍ ପଡ଼୍ସି, ଆରୁ ସେ ଯେନ୍ ଟେଲର୍ଟା କିନି 5000ରୁ 5500 ତକ୍ ପଡ଼୍ସି ବୋଲିକରି। ତ ମତେ ବି ଦେଖେଇଥିଲେ ଯେ ଅଲଗା ଅଲଗା କମ୍ପାନୀର ଅଲଗା ଅଲଗା ରେଟ୍ ଅଛେ ବୋଲି। ତ ମୁଇଁ ଯେନ୍ କମ୍ପାନୀ ନାଇଁ କେଁ, USHA, ତ ଇ କମ୍ପାନୀର ଯେ ନାଇଁ ଆନିଛେଁ କେଁ, ତ ହେଇଟା କିନି ହେଟା ଟିକେ ଅଧିକା ହିଁ ପଡ଼୍ସି, ମାନେ ବ୍ରାଣ୍ଡର ଗୁଟେ ନାଁ ଥିସି କିନି, ହେଥିର୍ ଲାଗି ସାୟଦ୍ ଲାଗ୍ସି। ଆର୍ ମୁଇଁ ପଟାରଟା ନାଇଁ କରିନା, ଆର୍ ଆନ୍ଲା ଉତାର ଆର୍ ନାଇଁ କହନା, ଫେର୍ ମନ୍କେ ମୋର୍ ଖରାପ୍ ବି ଲାଗୁଛେ ଯେ ଏତ୍କି ଟଙ୍କା ଲୁଟି ହେଇଗନି ବୋଲିକରି। ଏକ୍ ଏକ୍ ପଇସା ଜୁଡ଼ବାଟା ବହୁତ ମୁସ୍କିଲ୍ ଥିସି ୟାର୍। ଆର୍ ନାଇଁ କହନା ମତେ, ଶସ୍ତା ପଡ଼ୁ ମେହେଙ୍ଗା ପଡ଼ୁ ତୁମ୍ କରିଦିଅ ନା ସେଲା। ତାପରେ କିନି ଏଇଟା ମୁଇଁ ପାଏନ୍ ଟିକେ ଆନି ଯାଇଥିନି, ଆରୁ ମୁଇଁ କିନି ରାନ୍ଧଲା ବାଟଲା ବେଲକେ ଏଖା ପାଏନ୍ ଆନ୍ସି। ଆଗରୁ ପାଏନ୍ ଆନ୍ଲେ ଗରମ୍ ହେଇଯାଏସି କିନି, ଟିକେ ଭଲ୍ ନାଇଁ ଲାଗେ ମତେ। ଟିକେ ଥଣ୍ଡା ଥଣ୍ଡା ପାଏନ୍ ପିଇଲେ ଭଲ୍ ଲାଗ୍ସି। ଆର୍ ଫ୍ରିଜ୍ର ପାଏନ୍ ପିଇଲେ ତ ପୁରା ଖାଁସି ସର୍ଦି ବି ହେଇଯାଏସି। ତାପରେ ଇନ ଭାତ୍ ବସେଇଦେନି, ଆରୁ ସୋୟାବିନ୍ ବଡ଼ି ଆଲୁ ଟିକେ ରାନ୍ଧମି ଆଜ୍। ତ ଇନ ଇଟା କିନି ମତେ ଫେର୍ ମୋର୍ ସାଙ୍ଗ ଜଣେ ଫୋନ୍ କରିଥିଲେ, ଛତିଶଗଡ଼ର ବଡ଼ ତ ସେମାନେ, ପ୍ରିୟା ନାଇଁ ସେ ଆର୍ ଗୁଟେ ଇଟା ଫୋନ୍ କରିଥିଲେ। ତ ଇଟା ମୋର୍ ବର୍ଥଡେ ଥିଲା କିନି, ତ ହେଥିର୍ ଲାଗି ମତେ ହେଟା ୱିଶ୍ କରବାର୍ ଲାଗି ଫୋନ୍ କରିଥିଲେ। ତ ତାକର୍ ସାଙ୍ଗେ କଥା ହେଇ ହେଇ କରି ପ୍ରିୟା ବି ଆଜ୍ ମତେ ସୋର୍ ନାଇଁ କରବାର୍ ରେ ବୋଲିଥିନି, ଜାନିଛ। ସବକେ ମୁଇଁ ସୋର୍ କରୁଥିନି, ଲେକିନ୍ ମତେ ମୋର୍ ସାଇଡ଼୍ରୁ ମୁଇଁ ଫୋନ୍ କରି ନାଇଁ ପାରୁଥିନି ଯେ ଆଜ୍ ମୋର୍ ବର୍ଥଡେ ଅଛେ, ମତେ ୱିଶ୍ କର ବୋଲି। ତାପରେ କିନି ଏନ୍ତା ତାକର୍ ମାନେ ଯେନ୍ ମାନେ ଜାନ୍ଲେ, ସେମାନେ ଗୁଟେ ଗୁଟେ ଏନ୍ତା ଫୋନ୍ କରୁଥିଲେ, ହେଁ, କି ମୁଇଁ ଫୋନ୍ ନାଇଁ କରୁଥିନି କାହାକେ। ତାପରେ ଇନ ଆଲୁ ସୋୟାବିନ୍ ବଡ଼ି ଟିକେ ଗରମ୍ ହେବାର୍ ଲାଗି ଛାଡ଼ିଦେନି ଗରମ୍ ପାଏନ୍ ତି। ଆର୍ ତାର୍ପରେ କିନି ମୁଇଁ ଇଟା ଟିକେ ମୋର୍ ସୁନ୍ଦରୀ ମୁହଁକେ ଟିକେ ଦେଖି ପକାଲି, ମୋର୍ ଦିନ୍ ବନି ଯାଏସି ବୋ। ମୋର୍ ମୁହଁକେ ମୁଇଁ ଖାଲି ଫିଲ୍ଟର୍ ମାରିକରି ଯଦି ମୋବାଇଲ୍ ତି ଦେଖିଦେଲି ବେଲେ। ତାପରେ କିନି ଇନ ମୁଇଁ ଇଟାକେ ଟିକେ ଧୁଇ ଧୁଆ କରି ଆନ୍ଲି। ଧୁଇ କରି ଆନ୍ଲା ପରେ ତେଲ୍ କଢ଼େଇକେ ବସେଇଦେନି, ଇଟାକେ ଛାନିଦେମି, ଆଲୁକେ ବି ଛାନିଦେମି ଆର୍ ସୋୟାବିନ୍ ବଡ଼ିକେ ବି ଛାନିଦେମି। ତ ସୋୟାବିନ୍ ବଡ଼ି ବହୁତ କମ୍ ଖାଏସି ମୁଇଁ। ସୋୟାବିନ୍ ବଡ଼ି ଖାଏଲେ କିନି ମୋର୍ ଯେନ୍ ପାଦ୍ ନାଇଁ କେଁ, ଦୁଖବାଟା ଆରମ୍ଭ ହେଇଯାଏସି, ଫୁଲବାଟା ବି ଆରମ୍ଭ ହେଇଯାଏସି। ଆର୍ ଅଣ୍ଡା ଖାଇମି ବେଲେ ବି ହେନ୍ତା ହେସି। ଖରା ମାସେ, ଅଷାଢ଼ ମାସେ ହେନ୍ତା ଟିକେ ନାଇଁ ହୁଏ, ଲେକିନ୍ ଶୀତ୍ ମାସେ ଟିକେ ହେନ୍ତା ହେସି। ଇଥର ତ ଅଷାଢ଼ ମାସ୍ ବି କିନି ଲାଗୁଛେ ଯେ କିନି ମାନେ ଦୀପାବଲି ମାନି କରି ହିଁ ଯିବା। ଯେନ୍ତା କି ଖରା ମାସଟା ଆମର୍ କେତେ ଦିନ୍ ପତେ ଚାଲିଥିଲା ନୁ, ଆର୍ ଅଷାଢ଼ ମାସଟା କେତେ ଦିନ୍ ପତେ ଚାଲିଥିଲା କିନି, ହେନ୍ତା ମତେ ଲାଗୁଛେ କିନି ସିଜନ୍ରେ ଆର୍ କିଛି ବି ନାଇଁ ହୁଏ ନା। ଇଥର ଦୀପାବଲି ମାନି କରି ହିଁ ଯିବା। ଆର୍ ଯେନ୍ ବତରେ ଇ କରୁଛେ, ଇଥର ସାୟଦ୍ ହି ମାନେ ଦୁର୍ଗା ପୂଜା ନାଟ୍ ମାନେ ଦେଖେଇ ଦେବା ବାଗି ଲାଗୁଛେ। ତାପରେ ଅଂଶୀ ଏଇଟା ଗୁଟେ କାଁଖେର୍ ଆନିକରି ଆସ୍ଲା ଆର୍ ତାର୍ ବଡ଼ମା ଘରନୁ। ତାର୍ ବବା ଆର୍ ତାର୍ ବଡ଼ମାକେ କଲ୍ କଲ୍ କରି ପକଉଥିସି, ଟିକେ ବି ନାଇଁ ମାନେ ସେମାନଙ୍କର କଥାକେ, ଜାନୁଛ। ଆୟୁକେ ନେଇକେ ତାର୍ ବବା ଯେନ୍ତା ପୁରା ରଡ଼ବେ କିନି, ପୁରା ମାନେ ଏନ୍ତା ବତରେ ରଡ଼ବେ କିନି, ଆୟୁ କାନ୍ଦି କାନ୍ଦି ଭାଗି ଆସ୍ବା। ଲେକିନ୍ ଅଂଶିକାକେ କିନି ବହୁତ ଗେଲ, ବହୁତ ଗେଲ, ମାନେ ଏତ୍କି ଗେଲ ଯେ ନାଇଁ କହନା। ସେ ଆୟୁ କିନି ଛୋଟ୍ ଥିଲା ବେଲେ ବ୍ରସ୍ ନାଇଁ କରିଥିବା ବେଲେ କିନି ତାହାକେ ବ୍ରସ୍ ଘଷିଥିଲେ ବି ହାତରେ ଘଷାବେ, ଚାହା ପିଇବାର ଅଛେ ବେଲେ ତୁଇ ଘସ୍ ବୋଲିକରି। ଆର୍ ଅଂଶୀ ଆଏଜ୍ ଦିନେ ନାଇଁ ଘସନା, ଠିକ୍ ଅଛେ, ଚଲିଯିବା, କାଏଁ ହେଇଯିବା, ପୁରା ହେନ୍ତା। ତ ଅଂଶିକା ଟିକେ ଅଧିକା ଗେଲ କିନି, ସେ ଆର୍ ପଚରାବାର୍ ନାଇଁ ନା, ଖାଲି ସେ ଘରକେ ପୁରା ଯାଇକରି ସବୁବେଲେ ଖାଲି କଲ୍ କଲ୍ କରୁଛେ। ଆର୍ ମତେ ନି କହ, ପିଟବାର୍ ଅଛେ ପିଟ, ଆର୍ ମତେ ନାଇଁ କହ ବୋଲସି, ମୁଇଁ ନାଇଁ ଶୁନେ ରେ ବୁଆ ବୋଲସି। ତାପରେ ଇନ ଛାନିଦେନି ଆଲୁକେ, ତାପରେ ଇନ ସୋୟାବିନ୍ ବଡ଼ିକେ ବି ଟିକେ ଛାନି ଦଉଛେଁ। ଆର୍ ଆଲୁ ସୋୟାବିନ୍ ବଡ଼ି ରାନ୍ଧମି। ଆଜ୍ ଟିକେ ଖରା ଉଘିରିଛେ ବେଲକେ କିନି, ସକାଲୁ ତ ପାଏନ୍ ପୁରା ଖରା କାଣା ପୁରା ବାଦଲ ଢାକିଥିଲା, ଆର୍ ଆଜ୍ ବର୍ଷା ଜୋରଦାର କେଚବା ଲାଗୁଥିଲା। ତ ଯେନ୍ତା ଟାଇମ୍ ହେତେଲ୍ ଗଲା, ଖରା ଟିକେ ଉଘ୍ରାଲା, ଉଘ୍ରାଲାକେ ତେତେଲ୍ ଆର୍ ଆମୁଲ୍କେ ଗୁଟେ ଥି ରଖିଦେଇଥିନି କିନି, ଆର୍ ତଲ୍ ଆଡ଼ୁ ଡବା ଟିକେ କଣା ହେଇଯାଇଥିଲା, ହେଥିର୍ ଲାଗି ଇଟା ଟିକେ ବୁର୍ଚା ଧରଲା ବାଗି ହଉଥିଲା ନା ତେତେଲ୍। କାଲି ଯେତେବେଲେ ମୁଇଁ ଗୁପଚୁପ୍ ବନାଲି କିନି ଦେଖବାର୍ ଲାଗି ପାଇଲି, ହେଥିର୍ ଲାଗି ଆଜ୍ ସେଟାକେ ଟିକେ ଖରାରେ ଶୁଖେଇ ଦେସି ବୋଲଛେଁ। ଦିନେ ଦୁଇ ଦିନ ଖରାରେ ଇଟାକେ ଶୁଖେଇଦେମି, ଆରୁ ଖରାପ୍ ନାଇଁ ହେଇଯିବା ନାଇଁ ହେଲେ ନି କେଁ। ଯଦି କିନି ତମେ ପୁରା ଟାଇଟ୍ କରି ଏଟାକେ ଚାକି ଚାକି ଭରି ଦେଇଛ ବେଲେ 2-3 ବର୍ଷ ଆରାମସେ ପଲେଇ ଯାଏସି। ଆର୍ ମୋରଟା ଗୁଟେ ବର୍ଷ ପଲେଇଗଲା, ଏଇଟା ଆସବାର୍ ବର୍ଷ ବି ଗୁଟେ ବର୍ଷ ପଲେଇ ଯିବା। ଏଇଟା ମୁଇଁ ବାପାକେ କିନି କହିଥିଲି ଯେ ବାପା ଆନି ଦେଇଥିଲେ, ତ ଆଚାର୍ ଟିକେ ବାଗି ବନାଲେ, ଟିକେ ବାଗିକି ହେଟା ରଖିଥିଲି ଚୁପି କରି, ତ ସେଟା ବି ଖରାପ ହେଇ ଆସୁଛେ ନା। ଗୁପଚୁପ୍ ଖାଇବା ଟିକେ ମତେ ପସନ୍ଦ କିନି, ଗୁପଚୁପ୍ ହେଲା, ଚାଟ୍ ହେଲା, ଏଥି ମାନେ ଟିକେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି। ତ ଏଇଟା ବରିକେ କାଢ଼ିଦେମି ଆର୍ ବରିକେ ସତଲି ଦେମି। ତ ବସ୍, ସେଟା ଥିଲା କଥା। ଆରୁ ଆଏଜ୍ କିନି ଟେଲର୍ ମସିନ୍ ମୁଇଁ କାଣା ଗୁଟେ ବନେଇଛେଁ, ଆପଣମାନଙ୍କୁ ଲାଷ୍ଟରେ ଯାଇକରି ଦେଖାମି। ଯଦି ଭଲ୍ ଲାଗ୍ବା ବେଲେ ମତେ କହେବେ ଯେ କେନ୍ତା ଲାଗଲା ବୋଲିକରି। ମୁଇଁ କିନି ମୋର୍ ଇଚ୍ଛା ମାନେ ଅଲଗା ଅଲଗା ପ୍ରକାର, ମାନେ ଛୋଟ୍ ଛୋଟ୍ ଜିନିଷ୍ ବନାବାର୍, କାଣା ଗୁଟେ ନୂଆ କ୍ରିଏଟିଭିଟି କରବାର୍, ମତେ ହେନ୍ତା ଜିନିଷ୍ ମାନେ ଭଲ୍ ଲାଗ୍ସି। ତ ମୁଇଁ ଗୁଟେ କାଣା ବନେଇଛେଁ, ଆପଣମାନଙ୍କୁ ବି ଦେଖାମି। ତ ତାର୍ ଆଗରୁ ମୁଇଁ ରାନ୍ଧି ରୁନ୍ଧା ସାରସି, ପିଆଜ ମିର୍ଚା ଦେଇକରି ଖଡ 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 ଭାଜିଦେନି, ଆରୁ ତାପରେ ନିକା ଇ କରନି। ତ ମତେ ବହୁତ ସାରା ଲୋକ୍ ୱିଶ୍ ବି କରିଥିଲେ, ତ thank you so much ସମସ୍ତଙ୍କେ। ଆରୁ ମତେ ୱିଶ୍ କରିଥିଲେ ଯେନ୍ମାନେ ବି ଜାନିଛନ୍, ମାନେ ଦେଖ, ଏତ୍କି ବର୍ଷ ହେଲାନ, ମୁଇଁ ସବୁଥର କହେସି, ଲେକିନ୍ ମୋର୍ ବର୍ଥଡେରେ ମୁଇଁ କିଛି ବି ଖାସ୍ ନାଇଁ କରେ, ମୁଇଁ କିଛି ବି ଖାସ୍ ନାଇଁ। ମାନେ କାଣା ଜନ୍ମଦିନ ନିଜର୍ ଆର୍ କାଣା ଅଛି କହ, ହେନ୍ତା ଲାଗ୍ସି ମତେ। ଇଚ୍ଛା ହିଁ ନାଇଁ ଲାଗେ କିଛି କରବାର୍ ଲାଗି, ଆର୍ ମୋର୍ ଶକତ୍ ବି ନାଇଁ ଚଲେ। ଆରୁ ଯେନ୍ ଦିନ କିନି ମୋର୍ ଉପରେ ଯଦି କିଛି ବି ଥିବା ବେଲେ କିନି, ସେଦିନ କିନି ମୋର୍ ଗୋଡ଼ ହାତ୍ ବସି ଯାଉଥିସି ଆର୍ ମତେ କରବାକେ। ଆଏଜ୍ ତକ୍ କେବେ ଆମର୍ ଏନିଭର୍ସରୀ କେତେ ତାରିଖ ଅଛେ କିଏ ଜାନିଛନ୍ କେଁ? କିଏ ବି ନାଇଁ ଜାନନ୍ ଯେ ଆମେ କେତେ ତାରିଖ ବିହା ହେଇଥିନୁ। ଯେ ଆସ୍ଲା ଡେଟ୍ ତ ସଭେ ଜାନିଛନ୍, ଯେନ୍ ଦିନ କି ଆୟୁ ଜନମ୍ ହେଇଥିଲା ବୋଲି ସେଦିନ୍କେ ମୁଇଁ ସୋର୍ କରସି ବି। ଯଦି ଆୟୁ ଜନମ୍ ନାଇଁ ହେଇଥିତା ବେଲେ ମୁଇଁ ସେଦିନ ସୋର୍ ବି ନାଇଁ କରତି। ତ ଆମର୍ କେବେ ବିହା ବରପନ୍ ହେଇଥିନୁ ଯେ ସେଟା ଆପଣମାନେ ଜାନିଛନ୍ କେଁ? ତ ମତେ କିନି ବହୁତ ସାରା ହେନ୍ତା କମେଣ୍ଟ ଆଇସି ଯେ କେବେ କେବେ କମେଣ୍ଟ ଆଇସି, ଦିନେ ହେତି ମୁଇଁ ଗୁଟେ ଜବାବ୍ ଦେବାର୍ ଲାଗି ପଡ଼ବା। ଇ ବୁଆ, ଆୟୁ ଆଗେ ହେଲା ପଛେ ଯେ ତମେ ବିହା ହେଲ, କେନ୍ତା କରି ଆୟୁ ହେଲା ତମେ କେନ୍ତା? ମାନେ ଏନ୍ତା ବହୁତ୍ ମାନେ ଖରାପ୍ କମେଣ୍ଟ ଆଇସି ବୋ। ଇଛନ୍ ରାତିର୍ ବେଲର୍ କଥା ଆର୍ ମୁଇଁ ନାଇଁ କହେନା, ଦିନ୍ ବେଲିଆ ହେଲେ ମୁଇଁ କହି ବି ଦେତି। ମତେ ବି ଖରାପ୍ ଲାଗ୍ସି, ବହୁତ୍ ଟି ଖରାପ୍ କମେଣ୍ଟ ଆଇସି। ତ ଆମେ କିନି ସେ ଟାଇମ୍ରେ ସିଚୁଏସନ୍ କାଣା ଥିଲା ଆମେ ହିଁ ବୁଝି ପାର୍ମା। ଆରୁ ସେ ସିଚୁଏସନ୍ ବାବଦରେ ବି ମୁଇଁ ଦିନ୍ଟେ କହିଦେମି ଯେ ଆୟୁ କେନ୍ ସିଚୁଏସନ୍ରେ ହେଇଥିଲା ଆର୍ କେନ୍ତା କରି ସେ ସେଟାକେ। ଆମର୍ କାହାର୍ ବି ହେନ୍ତା ମନ୍ ନାଇଁ ଥିଲା ଯେ କେନ୍ ହେଲେ ଚାହେଁସି କେଁ କହ ଯେ ତମକେ ବୟସ୍ ନାଇଁ ହେଇଥିବା କି ତମର୍ ହେଲ୍ଥ ଠିକ୍ ନାଇଁ ଥିବାର୍, ଗୁଟେ ଛୁଆ କନଜ୍ୟୁମ୍ କରବାର୍ କି ତାହାକେ ଜନମ୍ ଦେବାର୍ ତମର୍ ପାଖେ ଶକ୍ତି ନାଇଁ ଥିବା ଆରୁ ତମେ ଗୁଟେ ଛୁଆ ଜନମ୍ କରବ, ହେନ୍ତା କାହାର୍ ବି ହେନ୍ତା ନାଇଁ ଥାଏ। ଲେକିନ୍ ସେ ପରିସ୍ଥିତି କାଣା ଥିଲା କିଏ ବି ନାଇଁ ଜାନନ୍। ଲୋକ୍ ବାକି ମାନେ ପଛର୍ କଥା କିଛି ବୁଝବାର୍ ଲାଗି ନାଇଁ ଚାହନ୍ କି ପଚରାବାର୍ ଲାଗି ବି ନାଇଁ ଚାହନ୍। ସଭେ ଆର୍ ସବକର୍ କଥା ଜାନିଥିସନ୍ କେଁ? ନାଇଁ ଜାନିଥନ୍। ଲେକିନ୍ ନିଜର୍ କର୍ତ୍ତବ୍ୟ ବନୁଛେ ଯେ ଆମେ ସାମ୍ନା ବାଲାକେ ଭଲସେ ଟିକେ ସେ ବାବଦରେ ପଚରାମା, ଆର୍ ସେ କାଏଁ କଥାଟା କହୁଛେ, ତାର୍ ପରେ ଯାଇକରି ଆମେ ତାହାକେ ଉଲ୍ଟିଆ ସିଧା ଯଦି ଜବାବ୍ ମାନେ କହେମା ବେଲେ ଯାଇକରି ସେଟା ବି ଠିକ୍ ଲାଗ୍ସି। ଆର୍ ସେ ବାବଦରେ କିଛି ଆମେ ଜାନି ନାଇଁ ଥିମୁ ଆର୍ ସେଟାକେ କହେମୁ ବେଲେ ତ ଭଲ୍ ନାଇଁ ଲାଗେ ନା। ତ ଇନ ଭାଜି ଭୁଜା ଦେଲି, ଯେହେତୁ ଆଏଜ୍ ଆୟୁ ଆର୍ ଅଂଶିକାର ଛୁଟି ଅଛି, ଲାଗୁଛେ ଆଏଜ୍ରୁ କିନି ଦଶରା ଛୁଟି ହେଲା ନା, ମାନେ ଯେହେତୁ ଦଶରା ସରଲା ପରେ ହିଁ ସ୍କୁଲ ଖୁଲା ହେବା। ତାପରେ କିନି ଇନ ମୁଇଁ ବନଉଥିଲି, ଗୁଟେ ବୋ ବନଉଥିଲି, ବୋ ହେୟାର କ୍ଲିପ୍ ଯେନ୍ ନାଇଁ କେଁ, ହେଇଟା ବନଉଥିଲି। ତ ଇନ ସଭେ ହିଁ ଅଛନ୍, ଆରୁ ଇଟା ସବୁ ଗୁଟେ ଗୁଟେ କରି ଆସିକରି ଦେଖୁଛନ୍। ଆରୁ ଅଂଶିକା କିନି ପଢୁଥିଲା ଆର୍ ମତେ ବି ଦେଖଉଥିଲା ଯେ ମା ଗୋ, ଇଟା କେଁ କେଁ ଅକ୍ଷର କାଁ କାଣା ଲେଖା ହେଇଛି ଏନ୍ତା ବୋଲି। ତ ମୁଇଁ ତାହାକେ କହି ଦଉଥିଲି, ସେ ମନକେ ମନ୍ ଲେଖି ପକଉଥିସି, ପଢି ପକଉଥିସି, ତାହାକେ ମୁଇଁ ଟିକେ ଟିକେ ବସ୍ ଧ୍ୟାନ ଦଉଥିସି। ତ ଏନ ତାପରେ ମୁଇଁ କିନି ସିଲାବା ଷ୍ଟାର୍ଟ କରିଥିଲି, ଆର୍ ନୂଆ ନୂଆ କିଛି ସିଲାବା ଲାଗି ବନାବା ଲାଗି ମତେ ଭଲ୍ ଲାଗ୍ସି। ଲାଷ୍ଟରେ ଆପଣମାନଙ୍କୁ ଦେଖାମି ଯେ ମୁଇଁ କାଣା କାଣା ବନେଇଛେଁ ଏଇ 2 ଦିନ ଭିତରେ। ଆରୁ ମୋର୍ ସିଲେଇ କିନି ମାନେ ଧାଡ଼ି ସିଧା କରବାର୍ ମୋର୍ ତ 100 ଟୁ 100% ମୁଇଁ ଧାଡ଼ି ସିଧା କରି ଜାନଲି ନା। ଆର୍ ବାକି ଯାହା ବି ନାଇଁ କେଁ ମୁଇଁ ଭିଡ଼ିଓରେ ଦେଖିକରି ବନାସି, ସବ୍ ହିଁ ଜାନସି। ତ ଚାଲନ୍ ଫିର୍ ପହେଲା ତ ଦେଖଉଛେ, ଇଟା ଗୁଟେ ପାଉଚ୍ ବନେଇଛେ, ଯେନ୍ଟା କି ମୋର୍ ପାଖେ ପୁରୁନା ରୁମାଲ୍ ଗୁଟେ ଥିଲା, ଯେନ୍ଟା ହେଙ୍କି ନାଇଁ କହେସନ୍ କେଁ ହେଇଟା। ତ ହେଟାକେ କିନି ମୁଇଁ ବନେଇଛେ ଇଟା ଗୁଟେ ପାଉଚ୍, ଯେନ୍ ଭିତରେ କି ଛୋଟ୍ ଛୋଟ୍ ସୁଜି ହେଲା, ତାପରେ ସେ ବୁବିନ୍ ସୂତା ରଖବାଟା ହେଲା, ଏନ୍ତା ଜିନିଷ୍ ମାନେ ସବୁ। ତାପରେ ଇଟା ଗୁଟେ ବୋ ବନେଇଥିଲି, କେନ୍ତା ଲାଗୁଛେ କହେବେ ମତେ। ଆରୁ ଇଟା କିନି ଅଂଶିକା ଲାଗି ବନେଇ ଦେଇଥିଲି, ତାର୍ ଡ୍ରେସ୍ରେ ମ୍ୟାଚ୍ କରବା, ଯେନ୍ଟା କି ମୋର୍ ଜିମିଚୁରଟା ନାଇଁ କେଁ, ସେ ବ୍ଲାଉଜର କପଡ଼ା ରହିଯାଇଥିଲା ହେଇଟା। ଆର୍ ଗୁଟେ ବନେଇଥିଲି କୁସନ୍ କଭର୍, ଯେନ୍ଟା କି ନାଇଁ କେଁ ଭିତରେ ମୁଇଁ ରୁମାଲ୍, ଉଢ଼ନି ମନକେ ଭରି ଦେଇଛେଁ। ଆରୁ ଇଟା ଗୁଟେ କେନ୍ତା ଲାଗୁଛେ ଯେ ବତାବେ। ଇଟା କିନି ଛୋଟ୍ଟା ଯେନ୍ ନାଇଁ କେଁ ପାଉଚ୍ ନାଇଁ ଥିସି କେଁ, ଯେନ୍ 20 ଟଙ୍କା ଦେଇକି ଛୁଆ ମାନକର୍ ଲାଗି ଘିନା ହେସି, ହେଇଟା ଥିଲା, ତ ହେଇଟାକେ ମୁଇଁ ବନେଇଛେଁ, ଯେନ୍ଟା କି କାମରେ ବି ନାଇଁ ଆସୁଥିଲା ସେ ଜିନିଷ୍କେ। ତ କେନ୍ତା ଲାଗୁଛେ କହେବେ, ଆର୍ ମତେ ତ ବହୁତ ହି ପସନ୍ଦ ଆସ୍ଲା ବୋଲ ତ। ତାରପରେ ବାସି ଥିଲା, ତ ମୁଇଁ ଭାବଲି ବାସି ଟିକେ ଅଛି ତ ଖାଇ ପକାସି। ଆୟୁ ଆର୍ ଅଂଶିକା ଗୁଟେ ତପତ ଆର୍ ଗୁଟେ ବାସି ଦୁଇ ଲୋକ୍ ଖାଇ ସାରଲେ ନା, ଆର୍ ବାସି ଦୁରା ଅଛି, 12:30 ବାଜିଥିଲା ନା, ତ ମୁଇଁ ଖାଇ ପକାସି ବେନି। ତ ନନୀର୍ ମା କିନି ମାଖନ୍ ଡାଲ୍ ଟିକେ ଆନି ଦେଇଥିଲେ, ମାଖନ୍ ଡାଲ୍ ଟିକେ ହଣୁଆ ଦେଇକରି ରାନ୍ଧିଥିଲେ ଭଲ୍ ଲାଗ୍ସି। ତ ଆନି ଦେଇଥିଲେ ସେଟା ମାଖନ୍ ଡାଲ୍, ଆରୁ ଆମେ ତ ରାନ୍ଧିଥିନୁ ବରି ଆର୍ ଆଲୁ। ଆର୍ ଇଆଡ଼େ ମୁଇଁ ଆମୁଲ୍ ଟିକେ ଫୁଲେଇ ଦେଇଥିନି ବୋଲ ତ, ଆମୁଲ୍ ଚିଟ୍କା ଟିକେ ଖାଇଲେ କିନି ମତେ ଭଲ୍ ଲାଗ୍ସି। ସବୁଦିନ ଆମୁଲ୍ ଟିକେ ଟିକେ ଚିଟ୍କି ଚିଟ୍କି ଖାଉଛେଁ। ଦେଖ, କିରା ଖାଇଦେବା ଯେ ନାଇଁ ହେଲା, ଆମେ ତାର୍ ପୁଲଟା ଖାଇଦଉଁ। ତ ଇନ ନୁନ୍, ମିର୍ଚା ଆରୁ ଆମୁଲ୍, ନୁନ୍, ମିର୍ଚା, ଆମୁଲ୍, ଲେସୁନ୍, ଚିନି ଟିକେ ଦେଇଛେଁ, କାକେର୍ ଦୁଇ ପିସ୍ ଦେଇଛେଁ। ଇଟା ତ ପୁରା ମାନେ ମାଂସ ଫେଲ୍ ହେଇଯିବା ଭାଇ। ଇଟାର୍ ସଙ୍ଗେ ଯେନ୍ତା ଯାଏସି ତମର୍ ଦୁଇ ଗରସା ନେଇକେ, ମାଂସ ସଙ୍ଗେ ହେନ୍ତା ନାଇଁ ଯାଉଥିବା। ତ ମୁଇଁ ଖାଇ ଯାଉଛେଁ, ଭିଡିଓଟାକେ ଏଣ୍ଡ କରୁଛେଁ। କାହାକେ କାହାକେ ଇଟା ଦେଖି ଲାଲ୍ ପାଝରିଲା, ମୋର୍ ତ ଲାଲ୍ ପାଝରି ସାରିଛେ, ଖାଇମି ମୁଇଁ ଯାଏସି।